ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁ। ଆଜି ଫିର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ। ତ ପହଲା ତ ଭିଡିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆରୁ ପ୍ୟାରା ସା ଗୁଟେ କମେଣ୍ଟ କରିଦେଇଥିବେ। ଯେ ମୋର କମେଣ୍ଟରେ ମାନେ ଜାନିଛନ୍ କାଣା କହେମି ଆରୁ। ତ ଆଜିର ଭିଡିଓଟା ଡେଡିକେଟ୍ ଟୁ ବବଲି ସୁନା। ତ ସେ ମତେ କହୁଥିଲା, ମାନେ ତାହାକେ ମୁଇଁ କହୁଛେଁ ବଲଲା ତ ଯେ ତୁଇ ମୋର୍ ଖାଇବାର ଉପରେ ନଜର ନାଇଁ ଲଗା, ଆର୍ ସେ ନଜର ଲଗେଇଦେଲା ବୋଲିକରି ନାଇକେ ମୋର୍ ଦାଁତ ଦୁଖୁଛେ। ତ ମୁଇଁ ତାକେ କହୁଛେଁ, ତୁଇ ନଜର ନାଇଁ ଲଗାରେ କୁକୁର, ଆରୁ ଦେମି ଅଇଁଠାଟା ଦୁରା ଖାଇ ପକାବୁ, କାଏଁ ଯେ ନଜର ଲଗଉଛେ ବୋଲିକରି। ଲେକିନ୍ ସେ କୁକୁରଟା କେନ୍ତା କୁକୁର ଯେ ଜାନୁଛ? ସେ କିନି ମୁଇଁ ମଲେ ପରେ ମୋର୍ ହଜବେଣ୍ଡ ଲାଗି ସେ ଆସିଯିବା ସାୟଦ୍। ତ ହେଥିର୍ ଲାଗି ମତେ ତୁଇ ମରିଯା, ମରିଯା, ମରିଯା। ତ ମୁଇଁ ତାହାର୍ ଲାଗି ମରମି ଯେ, ସେ ଯଦି ଏତ୍କି ଭଲ୍ ପାଏସି ହେଲେ କିନି ନେଇକରି ଭାଗି ଯାତା। ମତେ କାଁ ଲାଗୁଛେ କହ? ଯେ ମୁଇଁ କାଏଁ ଯେ ମରତି କହ? ମୋର୍ ପିଲା ଛୁଆ ନାଇଁ ନା ଯେ ମୁଇଁ ମରତି? ତ ମୁଇଁ ତତେ ଗୁଟେ କଥାଟେ କହିଦଉଛେଁ, ତୁଇ ମୋର୍ ଖାଇବାର ଉପରେ ନଜର ନାଇଁ ପକା। ତୁଇ ବି ହଉଛେ ପାରୁଛୁ ବେଲେ ଖା, ଆରୁ ଯଦି ନାଇଁ ପାରୁଛୁ ହେଲେ କୁକୁର ବାଗି କାଏଁ ଯେ ଭୁକୁଛୁ? ମୋର୍ ଅଇଁଠାଟା ଦୁରା ଦେମି, ତୁଇ ଖାଇବୁ ଆରୁ ତୁମ୍ ପରିକ ଥିବୁ ଆରୁ କାଣା ତଲେ ଗୋଡ଼ ତଲେ ତଲେ ହଉଥିବୁ ଆରୁ। ତ thank you so much. ତ ଗଲା ଆଜିର ବ୍ୟାଡ୍ କମେଣ୍ଟର ରିପ୍ଲାଏ। ତ ଚାଲନ୍ ଫିର୍ ଆଜିର ଭିଡିଓଟା ଆମେ ଷ୍ଟାର୍ଟ କର୍ମା। ଆରୁ ମୁଇଁ ଆଜି ଭାବୁଛେଁ ଚୁଇଲ୍ ଟିକେ ବନାମି, କାରଣ ଖରା ବି ଭଲ୍ ଦଉଛେ। ତ ଏବେ ରାତିର୍ ବେଲେ ବନେଇଦେମି ବେଲେ କାଲ୍‌କେ ସକାଲେ ଜମି ଯାଇଥିବା କି ଖରାରେ ଶୁଖେଇଦେମି। ଚୁଇଲ୍ ରାନ୍ଧବା ଜରୁରୀ ଅଛି। କେତେ କାଠ ଅଛି ଦେଖାମି ମୁଇଁ ଆପଣମାନଙ୍କୁ। ସେ କାଠ ସାରିଦେଲେ ତ ଫିର୍ ବିହା ଟାଇମ୍‌ରେ ଫିର୍ ମାଏଟ୍ ମୁଟା ଲିପମି। ମତେ ଏତ୍କି ତୁଡ଼ା ନିଦ୍ ଲାଗୁଛି କିନି ମୋର୍ ଆଁଖ୍ ଦେଖି ଦେଖି ଜାନି ଯାଉଥିବ ଯେ ମତେ ନିଦ୍ ଲାଗୁଛି। ଇ ଦାଁତ। ଓଭର ଆକ୍ଟିଂର ଦୁକାନ। ଆର୍ ଯେନ୍ ମାନେ ମତେ କିନି ଆର୍ ଟିକେ ଟିକେ, ଆର୍ ଟିକେ ଟିକେ, ଆର୍ ଟିକେ ଟିକେ କମେଣ୍ଟ କରି କରି ଚାହାଲି, ସେନିକେ ମତେ ଲାଗ୍ସି ଯେ ଆର୍ ଟିକେ ଟିକେ, ଆର୍ ଟିକେ ଟିକେ, ଆର୍ ଟିକେ ଟିକେ ଦେଖି ହେତି ମାଖି। ସିରିୟସଲି ନା ଠକବାର। ପିନ୍ କରିଦେଇଛେଁ ତତେ। ଖୁସ୍ ହେଇଯାଇଛେଁ। ପ୍ଲିଜ୍, ଖୁସ୍, ଖୁସ୍। ତ ଚାଲନ୍ ଭିଡିଓ ଷ୍ଟାର୍ଟ କର୍ମା ଆଜିର। ଆରୁ କିନି କୁକୁର ବାଗି ନାଇଁ ଭୁକ୍, ସିଧା ସିଧା ମୁଇଁ କହୁଛେଁ, ଯଦି ତତେ ଖାନା ଦରକାର ଅଛି, ଖାନା ବି ଦେଇଦେମି, ଯଦି ଦେବ୍ ଦରକାର ଅଛି, ଦେବ୍ ବି ଦେଇଦେମି। ମୋର୍ ପଛେ ପଛେ ନାଇଁ ମର୍, ଆରୁ ତୁଇ ନାଇଁ ଭୁକି ଭୁକି ମର୍, ନାହେଲେ ତୋର୍ ଟଟି ଟୁଟା ଶୁଖିଯିବା, ଟଟି ଟୁଟା ଖରାପ ହେଇଯିବା। ତ ଯଦି ତତେ ମୋର୍ ଖାଇବାର ଉପରେ ବି ନଜର ଲଗାବାର ଅଛି, ନାଇଁ ଲଗା, ମୁଇଁ ମୋର୍ ଖାଇବାର ଭିତରୁ କିନି କିଛି କିଛି ତତେ ବି ଦେମି। କୁକୁର ଲୋକ୍ ଆର୍ କେନ୍ତା କରାଯିବା କହ? କୁକୁର ଲୋକ୍ ମାନେ ଖାଲି ଅଇଁଠା ଖାଇବାର୍ ଲାଗି ଥିସନ୍, ସେମାନେ କିଛି କାମର ଲାଗି ନାଇଁ ଥନ୍। ଯେନ୍ଟା ଯଦି ଥାଲି ଥି ଦୁରା ଅଧା ବଚବା, ଆଉ ସେଟାକେ ଦେବାର୍ ଲାଗି କୁକୁର ମାନେ ଥିସନ୍। ଜାନୁଛ, ଫିକା ଉଡ଼ା ଖାଇବାର୍ ଲାଗି କୁକୁର। मज़ाक से हटके, ତ ଚାଲନ୍ ଫିର୍ ଆଜି ହଉଛେ ଜଣଙ୍କର ବର୍ଥଡେ। ଆକ୍ଚୁଆଲି ଗୁଟେ ଦିନ ଲେଟ୍ ହେଇଗଲା ବୋଲ ତ ମୋର୍ ହିସାବରେ ଠିକ୍ ଅଛେ, ଲେକିନ୍ ଭିଡିଓ ଟିକେ ଲେଟ୍‌ରେ ଅପଲୋଡ୍ ହେଇଗଲା, ତ ସେଥିର୍ ଲାଗି ଟିକେ ମାଫି ଚାହେମି। ରବୀନ୍ଦ୍ର ବନଛୋର ଏନ୍ତା ମତେ କମେଣ୍ଟ କରିଥିଲେ, ତ ତାଙ୍କର ବେଟିର୍ ନାଁ ବି ଅଂଶିକା, ତ ତାଙ୍କର ବର୍ଥଡେ ଅଛେ। ହ୍ୟାପି ହ୍ୟାପି ବର୍ଥଡେ ବେଟା। ତ ଭଗବାନଙ୍କର ସବୁବେଲେ ଖୁସ୍ ରହ, ସବୁବେଲେ ବହୁତ ଭଲ୍ ହେଇକରି ରହ, ଆର୍ ଦୁଃଖ ସୁଖ ତମର ଜୀବନରେ କେବେ ବି ନାଇଁ ଆସୁ। ଇନ ଆୟୁ କିନି ତାର୍ କୁଣିର ହିସାବ କରୁଥିଲା, ଆରୁ ମୁଇଁ ତାକେ କହୁଥିନି, କେନ୍ କେନ୍ କୁଣିର କଥା କହୁଛୁ ଯେ ହେଟା ହେଟା ମାନେ ସବୁ ଟିକେ ଗୁଟେ ଗୁଟେ କରି ମତେ କହ। ଗୁଟେ ଥର ଗଲେଥିନୁ ପୁରୀ ଯିମା ବଲିକରି ସେ ପଇସା ତରପାକେ ଚୁପି କରିଦେଲୁ ରଥଯାତ୍ରା ଦିନ ଖର୍ଚ୍ଚା କରବାର୍ ଲାଗି, ତ ସେ ପଇସା ଆର୍ ଫେରସ୍ତ ହେଲା ଏନି। ତାପରେ ଆର୍ ଗୁଟେ କୁଣି କରିଥିଲୁ, ଯେନ୍ଟା କି ସେ କୁଣି ପଇସାକେ ତୁଇ ହିଁ କାଢ଼ି କାଢ଼ି କରି ବିକି ବିକି ଘିନି ଘିନି କରି ଖାଇଲୁ। ଆର୍ ଗୁଟେ କୁଣି କରିଥିଲୁ, ଯେନ୍ଟା କି ଆମର୍ ଗାଁ ଯାଇଥିନୁ ଆର୍ ତରପା କୁଣିକେ ଚୁପି କରି ସେ ପଇସାକେ ଗଟ୍ କରି ଗିଲି ଦେଇଥିଲେ। ସେ ପଇସା ଫେରସ୍ତ ହେଲା ଏନି। ତ ତାପରେ ସେ ନିଜେ କନଫ୍ୟୁଜ୍ ହେଇଗଲା ଯେ ମୁଇଁ କୁଣି କେବେ କରିଥିଲି ନା ପଇସା କେବେ ଗଲାନି। ଆକ୍ଚୁଆଲି କଥାଟା ଇଟା ଥିଲା ଯେ କୁଣିରେ କିନି ପଇସା ଗଲା ମା, ଯେନ୍ଟା କି ଆମେ ଅଲଗ୍ ସେ ଖର୍ଚ୍ଚା କରୁଛୁଁ, ସେ ଖର୍ଚ୍ଚା ନାଇଁ କରିକିନା କୁଣିରେ ପଇସା ଗଲା ମା, ଇନ୍ ଫ୍ୟୁଚର୍‌ରେ କାମ୍ ଦେବା। ଦେଖ, ଆମକେ କାଣା ଶିଖା ହେଇଥିଲା ଯେ ପଇସା ଛଞ୍ଚ, ଯେନ୍ ପଇସା ତମେ ଛଞ୍ଚବ, ସେ ପଇସାକେ ରଥଯାତ୍ରା ଦିନ କି ଶିବରାତ୍ର ଦିନ କି କାହିଁ ଯଦି ବୁଲି ଯିମା, ତ ସେଦିନ ଖର୍ଚ୍ଚା କରବ। ସେ ପଇସାକେ ତମେ ତମର୍ ଲାଗି କିଛି ନା କିଛି ଘିନି ପାରବ। ତ ମୁଇଁ ସେ ଜିନିଷଟା ମୋର୍ ଛୁଆମାନକେ ଶିଖାସି, ଲେକିନ୍ ଇମାନେ ଶିଖ୍ବେ କେନ୍ ଆଡ଼ୁ? ତାର୍ ଆଇ ଦଦା ତ ଯେନ୍ ମତରେ କହେସନ୍ ଯେ କିନି, ହଁ, ଘିନି ନି ଖାଇବା ଯେ କାଁ କରବା, ପଇସାକେ ରଖିକରି କାଁ କରସନ୍? ତ ଇ ଜିନିଷ୍ରେ ମତେ ଟିକେ ରାଗ୍ ଲାଗ୍ସି। ମୁଇଁ ଯେନ୍ ଭଲ୍ ଜିନିଷଟା ଶିଖଉଥିମି କିନି, ସେ ଜିନିଷଟାକେ ବରବାଦ୍ କରିକି ଛାଡ଼ସନ୍। ତ ଇନ ମୁଇଁ ଆଲୁ ଚନା ଟିକେ ସିଝେଇ ଦଉଛେଁ। ଆଜି ହଉଛେ ଶନିବାର ବଲ ତ, ଆରୁ ଚିକେନ୍ ମଟନ୍ କିଛି ବି, ଚିକେନ୍ ମାନେ ବିଷର୍ ଜିନିଷ୍ କିଛି ବି ନାଇଁ ଖାଇବାର୍ ମୁଇଁ। ଦାଁତ୍ ଦରଦ୍ ଲାଗି ଏକ୍ଚୁଆଲି ନାଇଁ ଖାଇବାର୍ ନା, ଲେକିନ୍ ଶୁଖୁଆ ଟିକେ ଭାଜବାର୍ ବହୁତ୍ ଇଚ୍ଛା ଥିଲା। ତ ଚୁଇଲ୍ ବନାମି ଯେହେତୁ, ତ ମାଏଟ୍ ଟିକେ ଇଥର ଅଲଗା ଜାଗାଟା କୁଡ଼ୁଛେଁ। ଗଲା ଥରଟା ବହୁତ ଭଲ୍ ହେଇଥିଲା ଚୁଇଲ୍, ବାକି ପାଏନ୍‌ରେ ଭିଜିକରି ସେଟା ବିଲିଗଲା। କାଁ କର୍ମି କହ, ଯେତେ ଭଲ୍ ଚୁଇଲ୍ ହେଇଥିଲେ ବି ତ ବିଲବା ଏଖା ପାଏନ୍‌ରେ ଭିଜିଲେ, ଆର୍ କେନ୍ତା କରବ? ତ ହେଥିର୍ ଲାଗି କିନି ମୁଇଁ କାଣା କରୁଛେଁ, ଆଏଜ୍ ଫିର୍ ଅଲଗା ଜାଗାର କାଥି ମାଏଟ୍ ଟିକେ କୁଡ଼ୁଛେଁ, ଲଟ୍କା ମାଏଟ୍ ବଲ ତ ପୁରା ଲଟ୍କିଲା ବାଗିଟା। ଏଟାକେ ଆଏଜ୍ ବନାମି ଅଧା ଭାଗ୍, ଆର୍ କାଲ୍‌କେ ଫିର୍ ବନାମି। ଗୁଟେ ଦିନେ ନାଇଁ ବନେ ବଲ ତ, ମୁଇଁ ଯେନ୍ ଚୁଇଲ୍ ବନଉଛେଁ କିନି ସେ ଚୁଇଲ୍ ଗୁଟେ ଦିନେ ନାଇଁ ବନେ। ତ ପହେଲା ତ ମାଏଟ୍ ନେଇକରି ଯାଏସିଁ ଆର୍ ଫୁଲାମି, ଚଟକିମି ଆର୍ ଚୁଇଲ୍ ବନାମି। ତ ଗଲା ଥର ଚୁଇଲ୍ ଆପଣମାନେ ଦେଖିଛନ୍ କି ନାଇଁ ଦେଖବାର୍ ଯେ ତ ମୁଇଁ ନାଇଁ ଜାନେ, ଲେକିନ୍ ଇଥର ଆପଣମାନଙ୍କୁ ଦେଖାମି। ଆରୁ ଏକ୍ଚୁଆଲି ସେଟା ବହୁତ ଭଲ୍ ବନିଥିଲା ଜାନିଛ, ଆରୁ ଭିତରେ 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 ହିଁ ଜଲୁଥିଲା ଜୁଏ କିନି, ବହୁତ ଭଲ୍ ଜଲୁଥିଲା ଆରୁ ବହୁତ ଭଲ୍ ବନିଥିଲା। ତ ମୁଇଁ ଏନ୍ତା ପ୍ରକାର ହିଁ ବନାମି। ତ ଚାଲନ୍ ଫିର୍ ଆଜିର୍ ଭିଡିଓଟା ଆମେ ଦେଖମା, ମାନେ କେନ୍ତା ମୁଇଁ ଚୁଇଲ୍ ବନାସି ଯେ ଆରୁ ଆପଣମାନଙ୍କୁ ବି ଦେଖଉଛେଁ ମୁଇଁ। ତ ଯେନ୍ ଚୁଇଲ୍‌ଟା କିନି ଆମେ ନର୍ମାଲି ବନାସୁଁ, ସେ ଚୁଇଲ୍‌ରେ କାଣା ହେସି, ସାମ୍ନା ବାଟେ ସବୁ ଜୁଏ କିନି ବାହାରି ଆସୁଥିସି। ଲେକିନ୍ ମୁଇଁ ଯେନ୍ ଚୁଇଲ୍‌ଟା ବନେଇଥିଲି କିନି, ମୁଇଁ ଏକ୍ଚୁଆଲି ଭିଡିଓରେ ଦେଖିକରି ବନେଇଥିଲି। ତ ସେ ଚୁଇଲ୍ କିନି ଏନ୍ତା ଭିତରେ ଭିତରେ ଘୁମରି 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 ବାସି ଯିବେ। ତ ଇଆଡ଼େ ସିଆଡ଼େ ନାଇଁ ଯାଏ ନା, ଦୁଇ ଖଣ୍ଡ କାଠ ଲଗେଇଦେବ, କେତେ ବଢ଼ିଆ ସେ ଜଲୁଥିସି। ତ ସେଥିର୍ ଲାଗି ସେନ୍ତା ହିଁ ଚୁଇଲ୍ ବନାମି। ତ ଚାଲନ୍ ଫିର୍ ବନାବାର୍ ଷ୍ଟାର୍ଟ କର୍ମା। ମାଏଟ୍ ଆନିକରି ଇନ ଗଦେଇଦେଲି, ମାଏଟ୍‌କେ ଏବେକା ପାଏନ୍ ଟିକେ ଦେଇକରି କିନି ଚଟକିମି। ଆରୁ ଇଟା ପୁରା କାଥି ମାଏଟ୍ ଆର୍ ପାଏନ୍ ମାରିକରି ତ ପୁରା ଫୁଲି ଯାଇଛେ, ତ ବେଶୀ କିଛି ଫୁଲାବାର୍ ନାଇଁ ପଡ଼େ। ଇଟାକେ ବସ୍ ଖାଲି ପାଏନ୍ ଅଲ୍ପ ଅଲ୍ପ ଦେଇକରି କିନି ପୁରା ଲଟ୍କା କରିକିନା ଚଟକିବାର୍ ଅଛି ମତେ, ଯେନ୍ତା କି ପୁରା କଡ଼କ୍, ଜାନୁଛନ୍ କିନି। ତ ଥାଲିରେ ବି ମାଏଟ୍ ଟିକେ ଦେଇଦେନି, ଥାଲିରେ ହିଁ ବନାମି ବେଲେ ନିଆଁ ଅନା କରବାର୍ ଲାଗି ସୁବିଧା ହେବା କିନି, ତଲ୍ ଆଡ଼େ ଫାଟବା ବେଲେ ବି କିନି କିଛି ଅସୁବିଧା ନାଇଁ ହୁଏ। ତ ମା କହୁଥିଲେ କିନି ଯେ ସରେ କି କଞ୍ଜି ଉଟେଇ ଦେ ଆରୁ ସେନ ବନା ବୋଲିକରି, ଲେକିନ୍ ସେଟାକେ ନାଇଁ କାମ୍ ଦିଏ ଗୋ ଏନି, ଆରୁ ଏନ୍ତା କରି ବନଉଛେଁ। ବେଲେ ସେ ଥାଲିରେ କିନି ଶୁଖା ମାଏଟ୍‌କେ ଦେଇଦେନି ଆର୍ ତାର୍ ଉପରେ ପାଏନ୍ ଦେଇଦେଲି, ଆରୁ ତାପରେ ମାଏଟ୍‌କେ ଭଲସେ ଚଟକି କରିକିନି ଏଟାକେ ବନାମି ବଲ ତ। ଏଛନ୍ ସନ୍ଧ୍ୟା ଟାଇମ୍‌ରେ ବନାବାର୍ ଇଟା ଯେ କିନି, ଯଦି ସନ୍ଧ୍ୟା ଟାଇମ୍‌ରେ ବନାମି, ରାତିନେ ଜମି ଯିବା, ସକାଲେ ଖରା ବାଜବା ବେଲକେ ନାଇଁ ଫାଟେ ନା, ତ ହେଥିର୍ ଲାଗି ମୁଇଁ ଏନ୍ତା କରି ବନଉଛେଁ। ତ ପହେଲା ତ ଇଟା ପୁରା ଲଟ୍କା ମାଏଟ୍ ଏ, ଗଲା ଥର ଏଟା ସିନା ବାଲସୁଆ ମାଏଟ୍ ଏ ଯେ କିନି ଯେନ୍ତା କରି ବି ବନାଲେ ବନିଗଲା, ବାଲସୁଆ ମାଏଟ୍‌ରେ କିନି ବନିଗଲା, ଲେକିନ୍ ଇଟା କିନି ଟିକେ ମାନେ ଯେନ୍ ମୁଇଁ ଯେନ୍ତା କରି ଯେନ୍ ମଝିରେ ବକେଟ୍ ଦେଇକରି ବନାସି କିନି, ତ ବକେଟ୍ ଯେତେବେଲେ ଦେଲି କିନି ଆରୁ ବନାଲି ବଲ ତ, ପହେଲା ତ ହେନ୍ତା ନର୍ମାଲି ବନେଇ ଦେଖିଲି, ନାଇଁ ବନେ ବାଗି ଲାଗଲା। ତାପରେ କିନି ବକେଟ୍ ଦେଇକରି ଯେତେବେଲେ ବନାନି, ଗଲା ଥର ବାଏଲ୍ ମାଏଟ୍ ତ ଘିଚି ଦେଲା କି ପଡ଼କ କରି ଘିଚି ହେଇ ଆସ୍ଲା, ଲେକିନ୍ ଇଥର କିନି ବନାନି, ତାପରେ କିନି ସବୁଆଡ଼େ ତ ପହେଲା ବନାନି, ନର୍ମାଲି ଯେନ୍ତା ବନାନି ଗଲା ଥର ହେନ୍ତା ବନାନି, ତାପରେ କିନି ଚିକନା ଚୁକନି କଲି ଆର୍ ବକେଟ୍‌କେ ଘିଚି ଦେଖ୍ସି ବେନି ବଲ ତ, ବକେଟ୍‌କେ ଘିଚି ଦେଖ୍ସି ଯେତେବେଲେ ବେନି କିନି ବକେଟ୍ ତ ଘିଚି ନାଇଁ ହେଲା, ପୁରା ଲଟକି ଯାଇଛେ ତ ଲଟକି ଯାଇଛେ, ଆର୍ କାଣା କରବ? ତ ପୁରା ଲଟକା ମାଏଟ୍ କିନି, କାଥି ମାଏଟ୍ କିନି, ହେଥିର୍ ଲାଗି ପୁରା ଲଟକି ଯାଇଛେ। ତାପରେ ଘିଚି ବି ନାଇଁ ହେଲା କି ଯେତେ କୋସିସ୍ କନି, ତାପରେ ଫେର୍ ଯୁଗାଡ଼ ଗୁଟେ କର୍ମି ରେ ବୁଆ, ଏଟାକେ ଘିଚି ଦେସି ବେନି, ଫେର୍ ଘିଚି ଦେନି, ଫେର୍ ଉଦରାନି, ତାପରେ ଫେର୍ ବନାବାର୍ ଷ୍ଟାର୍ଟ କନି। ତ ଏନ୍ତା ନର୍ମାଲି ବନେଇ ଦେଖ୍ସି, ଯଦି ବନବା କେଁ ବେନି ତ ପାତଲା କରିଥିନି, ପାତଲା, ମା କହିଲେ ଯେ ପୁରା ମୁଟା କରିଦେ, ଆରୁ ତାର୍ପରେ କିନି ସେଟାକେ ଅଲ୍ପ ଅଲ୍ପ କରି ମାଏଟ୍‌କେ ଘିଚି ଦେବୁ ସାଇଡ୍ ସାଇଡ୍ ବାଟୁ ତରା ତରା କରି ବୋଲିକରି। ତ ତାପରେ ମୁଇଁ ଭାବଲି ନାଇଁ, ଯଦି ହେନ୍ତା କର୍ମି ବୋଇଲେ ତ ନାଇଁ କାମ୍ ବାଜେ, ଆରୁ ବକେଟ୍ ହିଁ ଦେବାକେ ପଡ଼ବା। ତ ବନେଇ ଦେଖ୍ଲି, ନାଇଁ ହେଲା ବଲ। ତାପରେ ଶୁଖା ମାଏଟ୍ ଫେର୍ ଟିକେ ଆନ୍ନି, ଫେର୍ ଚଟକିନି, ପୁରା ଶୁଖା କଟକଟା କନି, ଯେନ୍ତା କି ପୁରା ହାତେ ନା ଇଟା ହେଉଥିଲା ବଲ ତ। ଆରୁ ମା କହିଲେ ଯେ ନାଇଁ ଚିକ୍ନା, ହେନ୍ତା ଛାଡ଼ି ଦେଇଥା, ପଛେ ଚିକ୍ନାବୁ ବେଲେ। ତ ହେଥିର୍ ଲାଗି କିନି ବସ୍ ଖାଲି ଏନ୍ତା ଚଟକିନି, ଚଟକି କରିକିନି ଫେର୍ ବକେଟ୍‌ରେ କିନି ଜରି ଗୁଟେ ଦେମି, ଆରୁ ଯୁଗାଡ଼ ମାରବାର୍ ଲୋକ୍ କିନି ମୁଇଁ, ଜାନୁଛନ୍। ତ ବକେଟ୍‌ରେ ଜରି ଗୁଟେ ଦେମି, ଯେନ୍ତା କି ଖୁଡ଼ସୋ କରି ହିଟି ଯିବା ବଲ ତ, ହେଥିର୍ ଲାଗି। ଆରୁ ଷ୍ଟିଲ୍ ବାଲ୍ଟିନ୍ ବି ଦେଇଥିଲେ ହେଇଥିତା, ତ ବାକି ନାଇଁ ଦି ମୁଇଁ। ଷ୍ଟିଲ୍ ବାଲ୍ଟିନ୍ ବି ନାଇଁ ଦି। ତାପରେ ଏନ୍ତା ଟିକେ ରଖ୍ଲି ସାଇଡ୍ ସାଇଡ୍‌ରୁ ଆରୁ ବନାବାର୍ ଷ୍ଟାର୍ଟ କଲି ମୁଇଁ। ତ ଯେତେବେଲେ କିନି ଏନ୍ତା ବନାଲି କିନି, ତ ବକେଟ୍ ନାଇଁ ଦେମି ବେଲେ କିନି ପୁରା ଭୁସ୍ଲି ଯାଉଥିଲା। ଯେତେ ମୁଇଁ ବନାଲେ କିନି ସେତେ ଥର ଭୁସ୍ଲୁଥିଲା। ତ ହେଥିର୍ ଲାଗି କିନି ମୁଇଁ ପହେଲା ତ ସାଇଡ୍ ସାଇଡ୍‌ରୁ ଦି ଦେଖିନି, ମୁଟା କରି କରି ଦେଖ୍ମି କାଁ ବେନି। ତ ମୁଟା କରି କଲେ ବି କିନି ସେ ଉପରର୍ ଯେନ୍ ଓଜନ୍ ନାଇଁ କାଁ, ବେଲେ ଉଞ୍ଚା କରି ବନଉଥିଲି କିନି ମୁଇଁ, ଉଞ୍ଚା କରି ବନଉଥିଲି ବେଲକେ କିନି ସେ ଯେନ୍ ମାଏଟ୍ କିନି ପୁରା ଭୁସ୍ଲି ଯାଉଥିଲା, ତଲ୍ ସାଇଡ୍‌ରୁ ନାଇଁ କାଁ ଗଲି କରି ଭୁସ୍ଲୁଥିଲା। ତ ନାଇଁ କାମ୍ ବାଜେ ବଇନି ମୁଇଁ। ତାପରେ ଏନ୍ତା କରି ବନାଲେ ବି ନାଇଁ ହଉଛେ, ଯେନ୍ତା କରି ବନାଲେ ବି ନାଇଁ ହଉଛେ। ଗଲା ଥର ବାଏଲ୍ ମାଏଟ୍ ପଛେ ଭଲ୍ କରି ବନିଥାଏ, ଇ ମାଏଟ୍ ତ ବନୁଛେ ବି ନାଇଁ। ମାନେ ଗୁଟେ ଜିନିଷ୍‌କେ ସାଇଜ୍ ଦେବାର୍ ଲାଗି ହେଲେ କେତେ ପରିଶ୍ରମ କରବାକେ ପଡୁଛେ। ଦେଖ, ସେ ପରିଶ୍ରମକେ ଫେର୍ ପାନିରେ ପକେଇ ଦେଇଥିନି, ଭିଜି ଭୁଜା କରି ବରବାଦ୍ ହେଇଗଲା ମୋର୍ ସବୁ। ତ ବସ୍, ଆରୁ କାଣା କର୍ମି? ଏଥର ଫେର୍ ବନଉଛେଁ, 2-4 ଦିନ୍ ଲାଗ୍ବା। ଦେଖ, ଗ୍ୟାସ୍ ଯଦି ସରିଯିବା ବେଲେ କିନି ବହୁତ୍ ଅବସ୍ଥା ହେମି ମୁଇଁ, ହେଥିର୍ ଲାଗି ଏଖା ଆଗ୍ରୁ ଆଗ୍ରୁ ବନେଇ ଦଉଛେଁ। ଗ୍ୟାସ୍ ସରବାର୍ ଆଗ୍ରୁ ବନେଇ ଦେବାର୍ କଥା କିନି କହ। ତ ଫାଇନାଲି କିଛି ଏନ୍ତା କରି ବନେଇଥିଲି, ଆରୁ ଧୀରେ ଧୀରେ ବନଉଛେଁ। ଆର୍ ଚାଲନ୍ ଫିର୍ ଭିଡିଓ ଦେଖନ୍ ଆପଣମାନେ। ଆଉ ଯଦି ଭଲ୍ ଲାଗ୍ବା ଆପଣମାନେ ବି ବନାବେ ଶଙ୍ଖ। ମାନେ ମୋର୍ ଦେହେରେନ୍ର ମା କିନି ଆଇଛନ୍, ସେମାନେ ବି କହୁଥିଲେ ମୁଇଁ ବି ଗୁଟେ ଏନ୍ତା କରି ବନାମି ଗୋ ନନୀ, ଆରୁ ଭଲ୍, ମାନେ ଭିତରେ ଭିତରେ ଯେ ଜଲସି, ଭଲ୍ ଲାଗ୍ସି, ଆର୍ ମୁଇଁ ବି ଏନ୍ତା କରି ଗୁଟେ ବନାମି ବୋଲିଥିଲେ। ତ ଏକ୍ଚୁଆଲି ବଢ଼ିଆ ଯେ ଜଲସି ଜାନିଛ କିନି, ଆର୍ ମଝିନା କିନି ଛଡ଼ ଛୁଡ଼ା ଗୁଟେ ଦେଇଦେଲେ ଭଲ୍ ହେତା। ତ ମୁଇଁ ଦେଖ୍ମି, ଛଡ଼ ଯଦି ହେବା ବେଲେ କିନି ମଝି ମଝି ଦେଇଦେମି, ଆରୁ ତାର୍ ଉପରେ ମ୍ୟାଟ୍ ଦେଇଦେମି, ଯେନ୍ତା କି ହିଟର୍ ନାଇଁ ହେସି କେଁ, ପୁରା ହିଟର୍ ଟାଇପ୍ର ବନାମି ଏଥର ଅଲଗ୍ କରି। ଗଲା ଥରଟା ଅଲଗ୍ ହେଇଥିଲା, ଏଥରଟା ଅଲଗ୍। ମଝିରେ ଜାଲି ଦେଇଦେମି, ଆରୁ ସବୁଆଡ଼ୁ ମସ୍ତ ପୁରା ଛଡ଼ ଦେଇକରି ବନାମି ଯେ ଭିତରେ ଭିତରେ ଜୁଏ ଧରୁଥିବା ବାହାରକେ, ଆରୁ ଜୁଏ କେନ୍ ଆଡ଼େ ବି ନାଇଁ ଯାଏନା। ତ ନେକ୍ସଟ ଭିଡ଼ିଓ ମୋର ଦେଖିବେ, ଆର୍ ସନ୍ଧ୍ୟା ଟାଇମ୍ର ଭିଡ଼ିଓ, ଆଜି ସନ୍ଧ୍ୟାର ଭିଡ଼ିଓ ଦେଖିବେ। ତ ମୁଟା କରିକିନା ବି କରି ଦେଖିନି, ନାଇଁ କାମ୍ ଦେଲା। ଦେଖୁଛ କିନି, ଯେନ୍ତା କଲେ ବି ଇଆଡ଼ୁ କାମ୍ ନାଇଁ ହଉଛେ କି ସିଆଡ଼ୁ କାମ୍ ନାଇଁ ହଉଛେ, କେନ୍ତା କର୍ମି ବନି ପୁରା ଅଥା ହେଇଗନି। ତାପରେ ଜରି ଆନଲି, ଆରୁ ସେ ଜରିରେ କିନି ବାଲ୍ଟିନ୍କେ ଭରି କରି ଜରିକେ ଭିତରେ ନା ଦେଇଦେମି, ଆର୍ ସାଇଡ଼୍ ସାଇଡ଼୍ରୁ କିନି ମ୍ୟାଟ୍କେ ଚୁଟି ଦେମି, ତାପରେ ଯାଇକରି ହେବା। ହେନ୍ତା ଲାଗୁଛେ ହେବା ବାଗି। ଜରିରେ ବି ଲଟ୍କୁ ନାଇଁ ଥିଲା ଜିନିଷ ସେ ମ୍ୟାଟ୍ଟା। ଯେତେ ମୁସ୍କିଲ୍ରେ ଚୁଇଲ୍ଟେ ବନେଇଛେଁ ରେ ବୁଆ, ନାଇଁ କହନା। ସେ ଘର୍ ସେ ଯେନ୍ତା ନାଇଁ କି ସେ ମେହେଜି ମନୁଷ୍ ଭ୍ଲଗ୍ରେ ହେନ୍ତା ବାଗି କଥା ଆସୁଥିଲା ନା ମୋର୍ ମୁହଁରେ। ଫେର୍ କହେବେ ଯେ ଦିଦି, ତମେ କପି କରୁଛ। ତ କାହାର କପି ନା କରେ ରେ ବୁଆ ମୁଇଁ, ଥେଇ ଦିଅ ପଛେ ନି କେଁ, କେ କଥା ଶୁନବା। ତ ତାପରେ କିନି ଏନ୍ତା ସବୁଆଡ଼େ ସମ୍ ଦମ୍ କରିଦେନି, ଆରୁ ଇଟାକେ ଛାଡ଼ିଦେମି ଶୁଖବାର୍ ଲାଗି, ବାକେଟ୍ ସଙ୍ଗେ ଛାଡ଼ିଦେମି ବଲ ତ, ଏଜ୍ ବାକେଟ୍ ସଙ୍ଗେ ଶୁଖବା, ରାତିରେ ଜମିଯିବା, ସକାଲକେ ନେକା ଇଟାକେ ଘିଚ୍ମି। ବକେଟ୍କେ କିନି ଜୁଏ ଧରେଇ ଦେତି ମୁଇଁ, ଜାନୁଛ କିନି, ବକେଟ୍ରେ ବନେଇ କରି ବକେଟ୍କେ ଜୁଏ ବି ଧରେଇ ଦେତି ଭିତରେ ବେଲେ ବି ହେଇଯାତା। ଲେକିନ୍ ବକେଟ୍ ଯଦି, ଇଟା ମୋର୍ ପାଏନ୍ ଗାଧବାର୍ ବକେଟ୍ ଏ, ଜାନିଛ କିନି, ତ ଇଟା ଯଦି ଜୁଏ ଜାଲି ଦେବି ବେଲେ ଫେର୍ ମୁଇଁ ଘିନବାର୍ ପଡ଼ବା ମତେ 20-30 ଟଙ୍କା ଦେଇକରି। ତାର୍ ପୁରା କାଏଁ ଯେ ଗୁଟେ ଘିନି ନି ଆନତି ଚୁଇଲ୍ ନାଇଁ କେଁ? ଚୁଇଲ୍ ଘିନି ଆନି ହେତା ବଲ ତ, ଲେକିନ୍ ମୁଇଁ କେନ୍ ଆଡ଼େ ଯାଏ ନାଇଁ। ଆର୍ ଯାହିଁ ମୁଇଁ ଯାଏସିଁ କିନି ସେନ ମୁଇଁ ମିଲେ ନାଇଁ, ଜାନୁଛ। ସିନାପାଲି ଗୁଟେ ଜାଗା ଦେଖିଛେଁ, ସେନ ଯାଏସିଁ, ତ ସେନ କିନି ନାଇଁ ମିଲେ ବକେଟ୍, ଇ ଚୁହ୍ଲା ନାଇଁ ମିଲେ, ମ୍ୟାଟ୍ର କିଛି ବି ଜିନିଷ୍ କିନି ନାଇଁ ମିଲେ। ତ ହେନ୍ତା ଯଦି ଦୀପାବଲି ଟାଇମ୍ ମନ୍ତି କିନି ଦୀପ୍, କଲସ୍ ଇଟା ମାନେ ମିଲବା, ଲେକିନ୍ ଏନ୍ତା ଟାଇମ୍ ମନ୍ତି କିନି, ନର୍ମାଲ୍ ଟାଇମ୍ ମନ୍ତି ନାଇଁ ମିଲେ। ଯେନ୍ତା କି ଆମର୍ ହେନ ଟିଟଲାଗଡ଼ରେ ସବୁ ଜିନିଷ୍ ମିଲସି, ତୁନ୍ ଶାଗ୍ରୁ ନେଇ କରି ସବୁ ଜିନିଷ୍ ନାଇଁ ମିଲସି। ଆମର୍ ଇନ ସିନାପାଲିରେ ହେନ୍ତା କିଛି ବି ନାଇଁ ମିଲେ। ବସ୍ ନର୍ମାଲ୍ ଗୁଟେ ଟାଉନ୍ ଅଛି, ଆର୍ ସେନ ବସ୍ ବ୍ୟାଙ୍କ୍ ଫ୍ୟାଙ୍କ୍ ଏନ୍ତା ଅଛି ବୋଲି ଆମେ ଯାଏସୁଁ, ନାହେଲେ କିନି ଆମେ ହେଥିର୍ ଲାଗି କପଡ଼ା ଲତା ବି ଭଲ୍ ନାଇଁ ମିଲେ, ତ ହେଥିର୍ ଲାଗି ଆମେ ନାଇଁ ଯାଉଁ। ବେଲେ ଜିନିଷ୍ଟା ଭଲ୍ଟା ମିଲସି, ବାକି ରେଟ୍ ବହୁତ୍ ନେସି, ହେଇ ଜିନିଷ୍ଟା କହୁଛେଁ। ବାକି କପଡ଼ା ତ ଭଲ୍ଟା ମିଲସି, ଲେକିନ୍ ରେଟ୍ ବହୁତ୍ ନେସି। ବେଲେ ଯେନ୍ଟା ଦେଖ ଘରେ ଆମେ 500 ଟଙ୍କାରେ ଘିନୁଥିମୁ କିନି, ସେନ 1500 ଟଙ୍କା ଏଖା ପଡ଼ିଯାଏସି, ଆରୁ ବହୁତ୍ ରେଟ୍ ପଡ଼୍ସି। ତ ହେଥିର୍ ଲାଗି ମୁଇଁ ନାଇଁ ଯାଏ ସିନାପାଲିରେ କେବେ ବି କପଡ଼ା ତ ଘିନି ନାଇଁ ଯାଏ। ଯଦି ଘିନି ଗଲେ ଗଣ୍ଡା ବେହେଲି ଘିନି ଯାଏସି ପଛେ, ନର୍ମାଲି ଯଦି ଘିନି ଗଲେ। ଆରୁ ଏବେ ତ ନାଇଁ ଯିବାର୍ ସିନ୍ଧେକେଲା, ନାହେଲେ ଆମେ ସିନ୍ଧେକେଲା ଯାଏସୁଁ। ତ ଇନ ଫାଇନାଲି ହେଇଗଲା ରେଡି, ଆରୁ ଇଟାକେ ଛାଡ଼ି ଦେସି ଏନ୍ତା ସାଙ୍ଗେ ଛଞ୍ଚ ବଞ୍ଚ କରି। ତାପରେ ମୁଇଁ ହାତ୍ ଗୋଡ଼୍ ଧୁଇ ପକାସି, ଘରର୍ ଚାଲନ୍ ରନ୍ଧା ବଢ଼ା କର୍ମା। ସିଆଡ଼େ ଆଲୁ ଚନା ମୋର୍ ସିଝି ଯାଇଥିବା ନା, ଆରୁ ଆଜ୍ ମିକ୍ସ ତରକାରୀ ବନାମି କିନି, ହେଥିର୍ ଲାଗି ସବୁ ମିକ୍ସ କରିକିନା ଆଲୁ ଚନା ଏନ୍ତା ସବୁ ମିକ୍ସ କରମି ଆରୁ ବନାମି। ତ ବସ୍, ଆରୁ ତ ଜଲ୍ଦି ଜଲ୍ଦି ସାଇର୍ ଦେନି, ହାତ୍ ଗୋଡ଼୍କେ ଧୁଇ ପକାସି। ମ୍ୟାଟ୍ ପୁରା ଚୁଡ଼ି, ହାତ୍, ମୁଦି ସବୁ ମ୍ୟାଟ୍ ମ୍ୟାଟ୍ ହେଇଯାଇଥିଲା ଜିନିଷ। କାଣା ଗୁଟେ ବନାବ ବେଲେ ଆର୍ କାଣା କରବ? ଘରେ ଯେତେ ମୁଇଁ ହେଇପାରବା କିନି ସବୁ ଚେଷ୍ଟା କରସି ବଲ ତ। କେନ୍ ଜିନିଷ୍ ନାଇଁ ଥାଏ ଏନ୍ତା କହନୁ, କେନ୍ ଜିନିଷ୍ ନାଇଁ ଥାଏ ଯେ ଆମେ ନାଇଁ ପାରୁଁ ବୋଲିକରି, ନାଇଁ ଜାନୁ ବୋଲିକରି? ଯେନ୍ ଜିନିଷ୍ଟାକେ ଆମେ ଜାନସୁଁ ବେଲେ କିନି ସବୁ ଜିନିଷ୍ ଜାନି ହେସି, ଆରୁ ଯଦି ନାଇଁ ଆମେ ଇଟା ନାଇଁ କରିପାରୁ ବେଲେ ସେ ଜିନିଷ୍ଟା କେବେ ବି ନାଇଁ କରିପାର। ଗୁଟେ ମନୋବଲ ଦରକାର୍ ବଲ ତ, ସେ ଜିନିଷ୍ ହଉ ନାଇଁ ହଉ ଟ୍ରାଏ କରବାତି କାଣା ଅଛେ? ଆର୍ ଗୁଟେ ଜିନିଷ୍ ବି କହେସନ୍ ଆମର୍ ଗାଁ ଗହଲିଥି, ଜାନିଛେଁ ବେଲେ କେଡ଼େ ଦୁଃଖ୍, ନାଇଁ ଜାନେ ବେଲେ କେଡ଼େ ସୁଖ୍ ବୋଲିକରି। ତ ସେଟା ବି ଗୁଟେ କଥା ଏ ଯେ ଯଦି ଗୁଟେ ଲୋକ୍ ଜାନିଛେ, ନିଜର୍ ଯଦି ସୁବିଧା ହେଇପାରୁଛେ, ଯେନ୍ ଜିନିଷ୍ଟା ଆମେ କରିପାରୁଛୁଁ, ଯଦି କାହିଁ ଯିବାର୍ ଅଛେ, ଗୁଟେ ଲୋକ୍ ଯାଇପାରୁଛ, କାଏଁ ଯେ ଅଲଗା ଲୋକ୍କେ ମନ୍ ଧରବାର୍ ଅଛେ? ଗୁଟେ ଲୋକ୍ ଯଦି କରିପାରୁଛ, ଲୋକ୍ କାଣା କହେବେ, ଇ କଥାଟା ତ ସବୁବେଲେ ଥିସି, ଲୋକ୍ କାଣା କହେବେ? ଲୋକର୍ କାମ୍ ହିଁ କହେବାଟା ଏ। ତମେ ଯଦି ଭଲ୍ ଲୋକର୍ ଭଲ୍ କରବ ବେଲେ ବି କହେବେ, ଲୋକର୍ ଖରାପ୍ କରବ ବେଲେ ବି କହେବେ, ତମେ ଭଲ୍ କରି ବାହାରିବ ବେଲେ ବି କହେବେ, ତମେ ନାଇଁ ଯଦି ଭଲ୍ କରି ବାହାରିବ ବେଲେ ବି କହେବେ। ତମେ ଯାହା ବି କରବ, ଲୋକ୍ ହିଁ କହେବେ, ସେମାନଙ୍କର୍ କାମ୍ ହିଁ କହେବାର୍ ଏ। ଆମେ ବି ଲୋକକେ କହେସୁଁ, ଲୋକ୍ ବି ଆମକେ କହେସନ୍, ହେଟା ତ କଥା ଏ, ସବକର୍ ଦୁନିଆରେ ଚଲିଛେ। ତ କେତେ ଶୁନବ ଲୋକର୍ କଥା? ତ ଛାଡ଼ନ୍ ସେ ଲୋକର୍ କଥା ମାନକେ। ଆରୁ ଯେନ୍ ଭିଡ଼ିଓରେ ଅଛନ୍ ମୋର୍ କହନି ନା, ଯଦି ମୁଇଁ ସୋସିଆଲ୍ ମିଡ଼ିଆରେ ଅଛେଁ, ତ ଆଗେ ତ ଘରର୍ ପାଖର୍ ଆଖର୍ ଲୋକେ ବାକେ ଥି ଶୁନୁଥିଲି ନି କେଁ? ଏବେ ତ ମୁଇଁ ସୋସିଆଲ୍ ମିଡ଼ିଆରେ ଶୁନସି, ସବକର୍ ନୁ ଶୁନସି, ମତେ ଆର୍ ହେତ୍କି ଇଟା ନାଇଁ ଲାଗବାର୍ ନା। ତ ଇନ ଘର୍ ପୁଛିଦେଲି, ଘରକେ ପୁଛି କରିକିନି ସେ ପୁଛାକେ ଧୁଇ କରି ସେଟାକେ ରଖିଦେଲି ଶୁଖବାର୍ ଲାଗି। ଆରୁ ଇନ ପାଏନ୍କେ ଢାଲିଦେନି। ଖାଲେ ନା କିନି ଆମେ ପାଟି ଦଉଛୁ ନା ବଲ ତ, ମୁଇଁ ଭାବୁଥିଲି ନନୀର୍ ବିହାତି ପାଟମି ବିହା ସରଲା ପରେ, ଲେକିନ୍ କିନି ଆମେ ପାଟି ଦଉଛୁ ନା। ତାପରେ ଇନ ସବୁ ତୁନ୍ ଶାଗ୍କେ ମୁଇଁ ବାହାର୍ କଲି, ଆରୁ ସିମଲା ମରିଚ ଗୁଟେ ଛୋଟ୍ଟା, ଆରୁ କୁବି ଗୁଟେ ପିସ୍ ନେମି। ରାତି ଟାଇମ୍ରେ ବେଶୀ ତୁନ୍ ଶାଗ୍ ରାନ୍ଧବ ବେଲେ ହେଲେ କାଣା କରବ କହ? ହେଥିର୍ ଲାଗି କିନି ତାପରେ ଯେତେବେଲେ ଫାଡ଼ନି ନିକେ, ପୁରା ଏତେ ବଡ଼ କିରାଟେ ଥିଲା ରେ ବୁଆ, ମୁଇଁ ଧରତ୍ ଧରତ୍ ତଲେ ରଖିଦେନି ଜାନିଛ। ପୁରା ଏତେ ବଡ଼ କିରାଟେ ଥିଲା ସେନ ଜାନିଛ। ଏନ୍ତା ଏକ୍ଚୁଆଲି ବାଦଲ ପାଗ୍ ପୁଗା ହେଲେ କିନି ଏନ୍ତା କୁବି ମନ୍ଥି କିନି କିରା ହେଇଯାଏସି। ତ ଦୁଇଟା କୁବି ଆନିଥିନି ବଲ ତ, ଛୋଟ୍ଟା କୁବି ଗୁଟେ କିନି ନନୀର୍ ମା'କେ ଦେଇଦେନି, ଆର୍ ବଡ଼ଟା କୁବି ଗୁଟେ ମୁଇଁ ରାନ୍ଧ୍ମି ବଇନି ଆର୍ ରଖ୍ନି। ତ ଇଟା ମିକ୍ସ ତରକାରୀ ବନାମି ବେଲେ ତ ଛୁଆମାନେ ଖାଇବେ ତ ଖାଇବେ, ନାଇଁ ହେଲେ ତ ଏମାନେ ଖାନ୍ ବି ନାଇଁ, କୁବି ନାଇଁ ଖାନ୍, ଇଟା ନାଇଁ ଖାନ୍, ହେଟା ନାଇଁ ଖାନ୍, ସେମାନେ ତ କିଛି ବି ନାଇଁ ଖାନ୍ ଜାନିଛ। ତ ଇନ ତୁନ୍ ଶାଗ୍‌କେ ସବୁ ବାହାର୍ କରି ପକାଲି ଆରୁ ଫ୍ରିଜରେ ହେନ୍ତା ବି ଆମର୍ ତୁନ୍ ଶାଗ୍ କିଛି ନାଇଁ ରହେବାର୍, ପାତଲ୍ ଘଣ୍ଟା ଦୁରା ଏଖା ରଖୁଛୁଁ, ତାର୍ ଛଡ଼ା ଆର୍ କିଛି ବି ନାଇଁ ନା। ଆର୍ ଧନିଆ ପତର୍ ଉତରା ଦୁରା ରହୁଛେ, ଆରୁ କାଣା କର୍ମା। ତ ସବୁକେ ନେଇକରି ଆସ୍ଲି ଆରୁ ବସ୍ ଗୁଟେ ପିସ୍ କୁବି ଦେଖୁଛନ୍ କିନି, ଏତ୍କି ଟିକେ ଏଖା। ଆରୁ ଇଟାକେ ହଲ୍ଦି ପାଏନ୍ରେ ଟିକେ ଧୁଇଦେମି ବେଲେ କିରା ଥିଲା କିନି ମତେ ଟିକେ ଭଲ୍ ନାଇଁ ଲାଗ୍ବାର୍, ତ ହେଥିର୍ଲାଗି ହଲ୍ଦି ପାଏନ୍ରେ ଧୁଇଦେମି। ଆର୍ କିରା ତ ସେ କିରାକେ ଦେଖିଦେଲେ ଆର୍ କାଣା କହେବ, ମତେ ହେଥିର୍ଲାଗି କିନି କୁବି ଭଲ୍ ନାଇଁ ଲାଗେ ଜିନିଷ ରାନ୍ଧବାର୍ ଲାଗି। ପହେଲା ପହେଲା ଖାଲି ଦିନେ ଦୁଇ ଦିନ ମୁଇଁ ଖାଏସି, ନାହେଲେ କିନି ମୁଇଁ ଖାଏଁ ବି ନାଇଁ। ଲେକିନ୍ ଇଟା ମଜବୁରୀ ଥି ମହାତ୍ମା ଗାନ୍ଧୀ गधे को भी बाप बनाना पड़ता है, ଇ କଥାଟା ଶୁନିଥିବ। ତ ଘିନି ଖାଇବାର୍ ଜିନିଷ୍ କିନି ସବୁ ଜିନିଷ୍ଟା ସ୍ୱାଦ୍ ଲାଗ୍ସି। ସେତେବେଲେ ଆନୁଥିଲେ କିନି ଘରକେ, ହେଥିର୍ଲାଗି କିରା ହେଇଥିଲେ, କିରା ହେଇଛେ, ମୁଇଁ ନାଇଁ ଖାଏଁ, ମୁଇଁ ଅଲଗା କାଣା ଖାଏମି, ମୁଇଁ ଅଲଗା କାଣା ଖାଏମି, ଇ ଜିନିଷ୍ଟା ଆମର୍ ଚାଲିଥିଲା। ଲେକିନ୍ ना हो पाएगा ରେ ବାବା ଇଟା। ଏବେ ତ ସବୁ ଘିନି ଘିନି କରି ଖାଇବାକେ ପଡୁଛେ, ତ ହେଥିର୍ ଲାଗି ସବୁ ଜିନିଷ୍ଟା ଭଲ୍ ଲାଗୁଛେ। ଆର୍ କେନ୍ତା କରବ, ନାଇଁ ଘିନି କରି ଆନିଛେଁ 20 ଟଙ୍କା ଦେଇକରି ଦୁଇଟାକେ ବଲ ତ, ଆରୁ ସେଟାକେ ଯଦି ନାଇଁ ଖାଏମି ବଏଲେ ଫେର୍ 20 ଟଙ୍କା ଲସ୍ ନାଇଁ ହେଇଯିବା କାଏଁ? ସେତେବେଲେ କିନି ଆମେ ଲୋକକେ ହେନ୍ତା ହେନ୍ତା ଦି ଦଉଁ ଜାନିଛ, କେନ୍ ଗୁଟେ ଆମ ହତେ ଶାଗ୍ ନାଇଁ, ଧର ଇ କୁବି ନିଅ ରାନ୍ଧି ପକାବ, ପୁରା ଏନ୍ତା ଥିଲା। ତ ଇଟା ସୋୟାବିନ୍ ବଡ଼ି ସକାଲେ ରାନ୍ଧି ଦେଇଥିନି, ତ ଦୁଇଟା ଖାଇଲେ ନାଇଁ, ତ ସୋୟାବିନ୍ ବଡ଼ି ଖାଇଲେ ବୋଲ ତ, ଲେକିନ୍ ଅଂଶୀ ନାଇଁ ଖାଇଲା। ଅଂଶୀ ଅଙ୍ଗନବାଡ଼ି ସେଣ୍ଟରରୁ ଖାଇକରି ଆସ୍ଲା, ତ ଆୟୁ ନି ଖାଇଲା, ଆୟୁ ବି ଖାଇଲା, ଅଂଶୀ ନାଇଁ ଖାଇଲା। ମୁଇଁ କାଣା କହୁଛେଁ ମୁଇଁ ନିଜେ ବୁଝି ନାଇଁ ପାରୁଛେଁ। ତ ଇନ ହଲ୍ଦି ପାନି ଟିକେ ଦେଇ କରିକିନି ସବୁ ତୁନ୍ ଶାଗ୍‌କେ ଧୁଇଦେମି, ଚୁଆଁ ଶାଲ୍‌କେ ନେଇକରି ଧୁଇ କରି ଆନ୍ମି ନା ବୋଲ ତ। ଏନ କଢ଼େଇ ବସେଇଦେନି, କଢ଼େଇରେ ତେଲ୍ ଅଳ୍ପ ଟିକେ ଦେଇଦେମି, ଆର୍ ବହୁତ କମ୍ ତେଲ୍ ବୋଲ ତ, ପୁରା କମ୍। ଦେଖୁଛ କିନି କେତେ କମ୍, ମାନେ ଲୋକ୍ ତ ଘରେ ହେ ନାଇଁ ନା, ବାଖ୍ନୁ ଚାଖ୍ନୁ ଲୋକ୍ ଆମର୍ ତ ଯାଇଛନ୍ ସବୁବେଲେ, ନାହେଲେ ବାଖ୍ନିସନ୍। ଦେଖ ହେଁ, ସବୁଦିନ୍ କିନି ଭଲ୍ ଭଲ୍ ସ୍ୱାଦ୍ ସ୍ୱାଦ୍ ରାନ୍ଧି ରାନ୍ଧି ଖୁଅଉଥିବ, ଦିନେ ଯଦି ନୁନ୍ ଟିକେ ବେଶୀ ହେଇଯିବା କି ନୁନ୍ ଟିକେ କମ୍ ହେଇଯିବା କି କେବେ ଟିକେ ଟେଷ୍ଟ ନାଇଁ ଲାଗ୍ବା, କେଁ ବଲବେ, କାଁ ହେଲା ଯେ ଆଜ୍ ଟେଷ୍ଟ ନି ଲାଗ୍ବା? ମାନେ ଦିନେ ଛନେ କାଣା ହେଇଗଲେ ଖାଇଦେଲେ କେଁ ଅସୁବିଧା ହେସି? ସେଥି ମୁଇଁ କଲ୍ କଲ୍ ହେମି। ସବୁଦିନ୍ ଭଲ୍ ଭଲ୍ କରି ଯାହା ପାରଲେ ଛପନ ଭୋଗ, ସେଟା ବି ଜିନିଷ ଏନ୍ତା ନର୍ମାଲ୍ ଦିନ ଥି କହେବେ ବୋଲଛ, ଯେନ୍ ଦିନ ଝଗଡ଼ା ଲାଗିଥିଲେ ସେଦିନେ କହେବେ, ମାନେ ଜୁଏଥି ଘି ରୁକଲା ବାଇ କାମ୍ କରବେ ଜାନିଛ। ହେ, ଏବେ ଶାନ୍ତି ଥି ଅଛେ ମୁଇଁ ବାଗି ଲାଗ୍ସି। ସବୁ ଭିଡ଼ିଓ ଦେଖସନ୍ ମୋର୍। ମୁଇଁ ଭାବୁଥିଲି କି ମୋର୍ ଭିଡ଼ିଓ ନାଇଁ ଦେଖନ୍ ବୋଲିକରି ଜାନିଛ, ବାକି ସବୁ ଭିଡ଼ିଓ ମୋର୍ ଦେଖସନ୍। ଡେବ୍ରିଗଡ଼ ଯିବାର ଯେନ୍ ଭୁଜି କରି ଯିବାର ପ୍ଲାନ୍ ନାଇଁ କାଏଁ, ଯେନ୍ ଲୋକଟା 15 ଦିନ ଥରେ ଫୋନ୍ କରବାର୍ ଲୋକ୍, ଓଃ ମା ଗୋ, ଦିନ୍‌କେ ତିନ୍ ଥର୍ ଚାର୍ ଥର୍ ଫୋନ୍ କରି ଦେଖୁଛନ୍ ରେ ବୁଆ। ଇଟା ଫେର୍ ଆରୁ କିନି ଡାଇରେକ୍ଟ ତ ପଚରେଇ ନାଇଁ ପାରବା ଯେ ମୁଇଁ ଭିଡ଼ିଓ ତ ଦେଖସି ବୋଲିକରି, ଲେକିନ୍ ମୁଇଁ ଭିଡ଼ିଓ ଦେଖସନ୍ ମୁଇଁ ଜାନି ସାରିଛେଁ। ତ ଇଟା ଫେର୍ ଅଂଶିକାକେ ପଚରୁଛନ୍ ଯେ କେନ୍ତିକି ଭୁଜି କରି ଯାଉଛ? ଇଟା ଘରେ ଥିଲେ ଯେ କେବେ ଭୁଜି କରି ନାଇଁ ନିଅନ୍, ନିଜର୍ ମେହେଜିର୍ ପଇସା ଥି ଭୁଜି କରି ଯାଉଛନ୍, କେନ୍ତିକି ଭୁଜି କରି ଯାଉଛ? ତ ମୁଇଁ କହେଲି, ନାଇଁ, ଅଂଶିକା କହେଲା, ଆମେ ଖେତ୍‌କେ ଭୁଜି କରି ଯିମୁ, ଆମେ ହେନ୍ତା ବି କେନ୍ତିକି ଭୁଜି ବି ନାଇଁ କରି ଯିମୁ ବୋଲ। ତ ମୁଇଁ ଏକ୍ଚୁଆଲି ଦାନ୍ତ୍ ଦରଦ୍ ଲାଗି କିଛି ବି ଚିକେନ୍ ଫିକେନ୍ ଏନ୍ତା ନାଇଁ ଖାଏଁ ବୋଲଛେଁ, ଦାନ୍ତ୍ ଦରଦ୍ ଟିକେ କମିଯାଉ ବୋଲିକରି। ତ ଇନ ପାତଲ୍ ଘଣ୍ଟା ତ ବେଲି ଗଲା ନା, ଦେଖୁଛନ୍, ମସଲା ମୁସଲି ମୁଇଁ କଷିଦେଲି ନା, ସବୁ ତୁନ୍ ଶାଗ୍‌କେ ଦେଇଦେସି ଆର୍ ଟିକେ ଭାଜିଦେମି, ସୋୟାବିନ୍ ବଡ଼ି ବି ଥି ମିକ୍ସ କରିଦେମି, ବସ୍ ଭଜା ଟାଇପ୍‌ର କର୍ମି, ଝୋଲ୍ ନାଇଁ କରେଁ। ଯଦି ଝୋଲ୍ କର୍ମି ବୋଇଲେ ନାଇଁ ଖାଇ ହୁଏ, ଆର୍ କାଲ୍‌କେ ସକାଲେ ବାସି ହେଇଯିବା। ତ ଏନ ସବୁ ତୁନ୍ ଶାଗ୍ ଦେଇଦେନି, ଆଲୁ ବି ଦେଇଦେମି ଗୁଟେ କାଟି କରି, ଯେନ୍ଟା କି ଛୁଲି କରି ରଖିଛେଁ ନାଇଁ କେଁ, ସେଟା ଦେଇଦେମି ଆର୍ ଟିକେ ଭାଜିଦେମି, ଆର୍ କୁବି କୁବା ସିଝବାର୍ ତକ୍ ଭାଜି ଭୁଜା ଦେମି। ତ ବସ୍ ମିକ୍ସ ତରକାରୀ ବହୁତ ଟେଷ୍ଟି ଲାଗ୍ସି ଏକ୍ଚୁଆଲି, ପଇସା ଦେଇକରି ଘିନଲାଟା ବୋଲ ତ, ନି କେଁ? ତ ଇନ ତାପରେ କିନି ଭାଜିଦେଲି, ଆରୁ ଟିକେ ମୁଇଁ କାଢ଼ି କରି ଟେଷ୍ଟ ବି କରି ପକାନି ଜାନିଛ, କଣ୍ଟ୍ରୋଲ୍ ନାଇଁ ହେଲା ମତେ, ଆରୁ ଖାଇ ତ ଦେଲି, ଆରୁ କାଣା କହେମି। ତ ଇନ ତାପରେ କିନି ଟିକେ ବାଗି ମୁଇଁ କାଢ଼ି କରି ରଖି ପକାମି। କୁବିକେ ଟିକେ ଛେଞ୍ଚି ଦଉଥିନି, ଟିକେ ଛୋଟ୍ ଛୋଟ୍ ହେଇଯିବା ବୋଲିକରି, ବହୁତ ବଡ଼ ବଡ଼ ହେଲେ ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି। ଆରୁ ତାପରେ ସୋୟାବିନ୍ ବଡ଼ିକେ ବି ଦେଇକରି ମୁଇଁ ପହେଲା ତ କାଢ଼ି ଦଉଛେଁ ବୋଲେ ତ ଟିକେ ବାଗି ମୋର୍ ଲାଗି ଟିକେ ଖାଇରିଟା କିନି, ଦାଁତ୍ ଦୁଖୁଥାଉ କି ମୁଡ଼୍ ଦୁଖୁଥାଉ, ଯାହା ବି ଦୁଖୁଥାଉ, ଲେକିନ୍ ମୁଇଁ ଖାଇବାରଟା କେତେବେଲେ ମୁଇଁ କମ୍ ନାଇଁ କରିପାରେ। ଜିଉଛୁଁ ତ ଭାଇ, ଖାଏମା ନା, ଆର୍ ନାଇଁ ଖାଏମା କେଁ କହନୁ? ଖାଏମା ବେଲେ ତ ଫେର୍ ଚଲ୍ମା, ନାଇଁ ଖାଏମୁ ବେଲେ ଚଲ୍ମୁ କେଁ? जिंदगी का नाम ही खाना खाना है और सोना है। ମତେ ଦୁଇଟା ଜିନିଷ୍ ହି अच्छा लगता है ଆର୍ ବାକି କିଛି अच्छा नहीं लगता है। କେତେ ଫଟା ହିନ୍ଦୀ କହେସି ମୁଇଁ ଦେଖୁଛ। ତ ଇନ ତାପରେ ମସଲା ପାଉଡ଼ର ଟିକେ ଦେଇଦେଲି, ଆରୁ ଯେନ୍ଟା କି ଏଭରେଷ୍ଟ ମସଲା ପାଉଡ଼ର, ପୁରା ଚିକେନ୍ ବାଗି ଟେଷ୍ଟ ଲାଗ୍ବା କେଁ ବାଗି ଲାଗୁଛି। ମାଗୋ, ଟେଷ୍ଟି ଦେଖିକରି ଯେନ୍ତା ଲାଗୁଛି ଯେ ମତେ ଆଜି। ତ ତାପରେ ରାନ୍ଧି ବାଢ଼ି ସାରିଲା ପରେ ଆମେ କିନି ଇଭିନିଂ ୱାକ୍‌ରେ ଗନୁ। ଟିକେ ଚଲାବୁଲା ବି କରବାର୍ ଅଛେ, ଏତ୍କି ଖାଉଛେଁ ବେଲକି ଆରୁ କାଣା କହେମି। ତ ହେଟା ବେଙ୍ଗ ଟିକେ କହୁଛନ୍, "ବଉ ଗୋ, କେନ୍ ବାଟେ ଯାଉଛ?" ବୋଲିକରି। मेरा छोटा बेटा, मेरा प्यारो बेटा, मेरा पोचलो बेटा। ଅଁକରେନ୍ ଟୁକିଲ୍, ମୋର୍ ଅଁକରେନ୍ ଟୁକିଲ୍, ମୋର୍ କେଚକେଚା ଟୁକିଲ୍, ଭିଡିଓ ବନେଇ ନାଇଁ ଦିଏ ଟୁକିଲ୍। ଆରେ। ନା ରେ, ନା ରେ, ନା, ନା। ନା, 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 ନା। ହେ, ଅଂଶିକା ତ ଫିକିଛେ, ଆର୍ କେନ୍ ଫିକିଛେ? ଦେଖ, ଆମେ ନି ଜାନୁ। ହାତ୍ ଧୁଇଗଲା ଯାଇ। ଇ ସୁନ୍ଦରୀ, ଇ ସୁନ୍ଦରୀ। ସୋ ଫ୍ରେଣ୍ଡସ୍, ଆମର୍ ଘରର ମହାଭାରତ ସରଲା, ଆର୍ ମୋର୍ ପିଲା ଗୁଟେ ଖସରିଛେ ଆଜ୍ ତାର୍ ଦଦା ଘରକେ, ଆର୍ ଗୁଟେ ମୋର୍ ଟୁକେଲ୍ ଏଛନ୍ କରୁଛେ। ତ ଦୁଇଟା ଖାଇ ସାରଲେ ନା, ମୁଇଁ ନାଇଁ ଖାଇବାର୍ ତାଲ୍। ତ ଏବେ ଜଷ୍ଟ ମୁଇଁ କମେଣ୍ଟ ବକ୍ସ ଆକ୍ଚୁଆଲି ଚେକ୍ କରୁଥିନି, ତ ଦିଦି କିଏ ଗୁଟେ, କିଏ ଝିଲି ହେଟା ତମକେ ଏନ୍ତା ବୋତରେ ଖରାପ କମେଣ୍ଟ କରୁଛି ବୋଲି। ତ ଦେଖ, କୁକୁର ମାନଙ୍କର ତ କାମ ହେ ଭୁକବାର୍, ଆର୍ ସେମାନେ ଭୁକବେ ଏଖା। ଆରୁ ଦେଖ, କିଏ ଗୁଟେ ଭଲ୍ କରି ସେଟାକେ ନେଗା ଭଲ୍ ଲୋକଟେ ବୋଲିକରି, ମାନେ ଭଲ୍ କୁକୁରଟେ ବୋଲିକରି ଆମର୍ ବାଡ଼ ଦୁଆରେ ପଡ଼ିଥିବା ବୋଲିକରି ତାକେ ଅଇଁଠା ଭାତ ଦୁରା ଦେଇଦେଲେ ସେ କୁକୁର ବି ଭୁକସି। ଆମେ ଢେକାନ୍ ମାରିଦେମୁ ବେଲେ ବି କିନି କ୍ୟାଉଁ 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 କରି ଭାଗ୍ସି, ଜାନୁଛ? ଆମର୍ ଘରେ ହେନ୍ତା ବି କୁକୁର ଗୁଟେ ଅଛେ, ସେ ମାନେ ଛୋଟଟା ଗୁଟେ ବୋଲେ ତ କେବେ କେବେ ଶୁନିଥିବ କେନ୍ ଭିଡିଓରେ, ସେ ଭୁକବାଟା ୟଁ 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 କରି ଭୁକସି। ତ ହେଇ ହେନ୍ତା କଥା କହୁଛେଁ। ତ ସେମାନଙ୍କର ଅଭ୍ୟାସ ଏଟା, ସେମାନେ ଦେଖ ଘୁଷୁରାକେ କିନି, ତମେ ଯେତେ ଜାଣା ବି ଛପନ ଭୋଗ ବି ଦିଅ, ସେ ତ ଖାଇବା ସେ କେଚରା ହିଁ ଭଲ ଥିବା। ଆରୁ କାଣା କହେମି ହେମାନଙ୍କର କଥା ତ ଛାଡ଼ନ୍। ବାକି ମୋର୍ ଜଣେ ସବସ୍କ୍ରାଇବରଟେ ପଚରୁଥିଲେ ଦି ତମେ କେନ୍ କେନ୍ ସବଜେକ୍ଟ ନେଇଛ ବୋଲିକରି। ତ ଏକ୍ଚୁଆଲି ମୁଇଁ କାଣା ସବଜେକ୍ଟ ଯେ ମୁଇଁ କାଣା କହେମି ଆରୁ, ମୋର୍ ହିଷ୍ଟ୍ରି, MIL, English, Sanskrit, ଆରୁ ଇକୋନୋମିକ୍, ଆରୁ ଗୁଟେ କାଣା ଥିଲା ଏଟା, ପଲିଟିକାଲ ସାଇନ୍ସ। ତ ଏତ୍କିଟା। ତ ମୁଇଁ 2 ଦିନ ଏକ୍ଚୁଆଲି ନାଇଁ ପଢ଼ି ପୁଢ଼ା ପାରବାର୍, ତ ମୋର୍ ଦାନ୍ତ ବହୁତ ଦରଦ ହଉଛେ, ତ ମୁଇଁ ହେଥିର୍ ଲାଗି ନାଇଁ ପଢ଼ାପୁଢ଼ି କରବାର୍। ଆରୁ ଆଗେ ଦେଖୁଥିଲେ ଫୁଲେ ହେଉଥିଲ, ଏବେ କାଁ ହେଲା ଯେ ହସି ଦେଉଛ ଗୋ? ମୋର୍ ସୁନ୍ଦରୀ ଜହ୍ନ ଗୋ। ବୁଆ ଗୋ, ଇ ଫୁଲେ ହିଆ, ଇ ଫୁଲେ ହିଆ ବୁଆ। କୋଡ଼ାଏ, କୋଡ଼ାଏ। ଟୁକିଲା ମୋର୍ ଏନ୍ତା ଓଭର ଆକ୍ଟିଂ। ଆର୍ ଦାଁତକେ ତ ଘିଚି ହି ପକାମି, ଆରୁ କହୁଥିଲେ ଜଣେ ମତେ ସବସ୍କ୍ରାଇବରଟେ। ଦାଁତ ଘିଚି ହେଇଗଲି। ଦାଁତ ଘିଚି ହେଇଗଲେ ମୁଇଁ ବସ୍ତି ଯିମି ଆର୍ ବସ୍ତି ଆଇମି। କେତେବେଲକେ? ସକାଲେ ବସ୍ତି ଯିମି, ଉପର ବେଲିଆ ବସ୍ତି ଆଇମି। ହଁ, କେତେ ବଜେ କାମି? ହଁ, ଟାଇମ୍ ନି ଜାନେ ମୁଇଁ। ଯଦି ଯିମି ବେଲେ ତ, ଯିମି ବେଲେ। ସକାଲେ 8 ବଜେ ତକ୍ ଶୁଛେଁ ବେଲେ ମୁଇଁ। 7 ବଜେ ବସ୍ ଆଏସି, ଗାଧି ଗୁଡ଼ି କରି ବାହାରିଲେ ତ ଫିର୍। ବଡ଼ି ବେଲ୍ ଯିବ ବେଲେ ବଡ଼ି ବେଲ୍ ନମ୍ବର କରବା, ଆର୍ ବଡ଼ି ବେଲ୍ ନମ୍ବର କରବ ବେଲେ ତ ସେ ଦାଁତ ଘିଚି ହେଇପାରବ। ଉପର ଦାଁତ ଯେ କିନି କହୁଛନ୍ ଯେ କିନି ଯଦି ଦାଁତ ଘିଚି ହେବା ବେଲେ କିନି, ଆଁଖ୍ ବି ପଲେଇ ଯାଇପାରେ, କ୍ୟାନ୍ସର ବି ହେଇପାରେ, ମରିଯିବ। ଯେନ୍ କଥା ମାନେ କହେସନ୍ ଯେ ଶୁନି କରି ହିଁ ମତେ ଡର ଲାଗ୍ସି। ହେଥିର୍ ଲାଗି ରୁଟ୍ କେନାଲ୍ କରିଥିନି ଯେ ସେ ରୁଟ୍ କେନାଲ୍ ବି କିନି ସାୟଦ୍ ସେ ଡ୍ୟାମ୍ର କେନାଲ୍ ବାଗି ଭାଗିଗଲା ଟେଢ଼ ମେଢ଼ ହେଇକରି। ମା ଖୁଜି ରେ। ତ ମୁଇଁ ଯେ ଆସି ଖାଇ, ଆରୁ କାଁ କାଣା ମାନେ ରେ, ଆରୁ ଭିଡିଓଟା କେନ ଏଣ୍ଡ କରସି, ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ବାଏ। ଆର୍ ଆମର ତ ଏକ୍ଜାମ୍ ନାଇଁ ହେଲା ନା, ସିଧା ବୋର୍ଡ ଏକ୍ଜାମ୍ ଦେମୁ, ତ ସେନ ପ୍ରିପାରେସନ୍ କରୁଛେଁ ମୁଇଁ, ଆର୍ କିଛି ନାଇଁ ନା। ଏକ୍ଚୁଆଲି କାଣା ପ୍ରିପାରେସନ୍ ବଲବ, ପାଠ ସୋର୍ କରବାଟା ଏ ମୋର୍, ଆର୍ କିଛି ନାଇଁ। ବେଲେ ସେନ ପାଠର କିଛି ଗୁଟେ ବି କ୍ୱେଶ୍ଚିନ୍ ପଡ଼ବା ବେଲେ କିନି ଯେନ୍ତା କି ମୁଇଁ ଝଟ୍ ସେ ଲେଖି ପାରୁଥିମି। ଆର୍ ମୁଇଁ କ୍ୱେଶ୍ଚିନ୍ ଆନ୍ସର୍ ସୋର୍ ନାଇଁ କରିପାରେ ରେ, ମୁଇଁ ପାଠ ସୋର୍ କରିପାରମି ପଛେ କ୍ୱେଶ୍ଚିନ୍ ଆନ୍ସର୍ ମୋର୍ ମୁଡ଼େ ନାଇଁ ଘୁସେ। ବେଲେ ସେ ପାଠ ଟିକେ ସୋର୍ କରବାଟା ଆରେ। Bye, good night.